ଆମର୍ ଦେଶେ ଅଣଧାନ ଫସଲ୍ ମାନକର୍ ଭିତରେ ତେଲବୀଜା ଜାତୀୟ ଫସଲ୍ ଚାଷ୍ ଲାଗି ଏବେ ଜହ ଜୋର୍ ଦିଆ ହଉଛେ। ଇ ତେଲବୀଜା ଫସଲ୍ ମାନକର୍ ଭିତରେ ଗୁଟେ ମୁଖ୍ୟ ଫସଲ୍ ହଉଛେ ଚିନାବାଦାମ, ଯେନ୍ଟା କି ଆମର୍ ଇଆଡ଼େ ଆମେ ମୁଫଲି ବୋଲି କହିଥିସୁଁ। ଆମର୍ ଓଡ଼ିଶାନେ ପ୍ରାୟ 2,43,000 ହେକ୍ଟର ଜମିନ୍ ଥି ମୁଫଲି ଚାଷ୍ ହଉଛେ। ଆର୍ ଆମର୍ ରାଜ୍ୟର ହାରାହାରି ଉତ୍ପାଦନ ହଉଛେ ହେକ୍ଟର ପିଛା 1461 କେଜି। ମୁଫଲି ଚାଷ୍ ଥି ଆମର୍ ବନେ ଫାଇଦା ହେସି ବୋଲି ଇଟାକେ ଗୁଟେ ଅର୍ଥକାରୀ ଫସଲ୍ ହିସାବେ ଚାଷ୍ କରାଯାଏସି। ଏଥି ଖାଦ୍ୟ ସାର୍ ମାନକର୍ ଭିତରେ ଶ୍ୱେତସାର, ସ୍ନେହସାର, ପୁଷ୍ଟିସାର, ଖଣିଜ ଲବଣ, ଲୌହ, ମାଙ୍ଗାନିଜ୍ ବାଗି ବହୁତଟି ଜିନିଷ୍ ଅଛେ, ଯେନ୍ଟା କି ଆମର୍ ଲାଗି ଦରକାର୍ ଏ। ଆମେ ମୁଫଲିକେ ପେରେଇକିରି ଯେନ୍ ତେଲ୍ ବାହାର୍ କରସୁଁ, ତେଲ୍ ବାହାରି ସାରିଲା ଉତାରୁ ତାର୍ ପିରୁଆଥୁ ଯବକ୍ଷାରଜାନ, ଫସ୍ଫରସ୍ ଆର୍ ପଟାସ୍ ମିଲି ପାରସି, ଯେନ୍ଟା କି ଆମେ ଚାଷ୍ ଲାଗି ବୋଲିକିରି ବ୍ୟବହାର୍ କରସୁଁ। ଇ ସବୁଥିର୍ ଲାଗି ବୋଲିକିରି ମୁଫଲି ଚାଷ୍ଟା ସବୁଆଡ଼ୁ ବହୁତ ଫାଇଦା ଦେଲା ବାଗିର୍ ଚାଷ୍ଟେ। ଇଥିର୍ ଲାଗି ଖାଲି ଧାନ୍ ଚାଷ୍ର ପଛେ ନାଇଁ ଯାଇକିରି ଚାଷୀ ଭାଇମାନେ ଢିପା ଜମିନ୍ ମାନକେ ଅଣଧାନ୍ ଫସଲ୍ ନବାର୍ କଥା, ଆର୍ ତାର୍ ଭିତରେ ମୁଫଲି ଚାଷ୍ ସୁବିଧା ଥି ସେମାନେ କରିପାରବେ। ଆମର ଝାରସୁଗୁଡ଼ା ଜିଲ୍ଲାରେ କୃଷି ବିଜ୍ଞାନ କେନ୍ଦ୍ର ତରଫରୁ ଆମର ବ୍ରିଡର ସିଡ୍ର ପ୍ରୟୋଗ କରାଯାଇଛି। ଏଥିରେ ଦେବୀ କିସମ ଲଗାଯାଇଛି। ଏଇ ଆମର ଏଥିରେ ଗୋଟା ମଞ୍ଜି ଯଦି ଆମେ ହିସାବ କରୁଛୁ, ଏକର ପ୍ରତି ଆମର 70 କେଜି ଗୋଟା ମଞ୍ଜି ଲାଗୁଛି। ଯଦି ଆମେ ଖାଲି ମଞ୍ଜି ହିସାବକୁ ନେବା, ଆମର ଏକର ପ୍ରତି 50 କେଜି ମଞ୍ଜି ଲାଗୁଛି। ହେଲେ ଇ ମୁଫଲି ଚାଷ୍କେ ବୈଜ୍ଞାନିକ ପଦ୍ଧତିରେ ଚାଷ୍ କଲେ ଏଥିରୁ ଜହ ଫାଇଦା ମିଲିପାରସି। ଅଲଗା ଚାଷ୍ ବାଗିର୍ ଇ ଚାଷେ ବି ବନେ କିସମଟେ ବାଛବାରଟା ହଉଛେ ପହେଲା କାମ। ଆଜକାଲ କୃଷି ବିଜ୍ଞାନ କେନ୍ଦ୍ରମାନକେ ବ୍ରିଡର ବିହନ ବି ଲଗା ହଉଛେ। ଗୁଟା ମୁଫଲିଥୁ ଏକରକ 70 କେଜି ହିସାବେ ବିହନ ଲାଗ୍ବା, ହେଲେ ଖାଲି ମଞ୍ଜି ହିସାବେ ଦେଖମା ବେଲେ ଏକରକ 50 କେଜି ମଞ୍ଜି ଦରକାର ପଡ଼୍ସି। ମଞ୍ଜି ଲଗାବାର ଆଗନୁ ତାକେ ଯେନ୍ତେ ହେଲେ ବିଶୋଧନ କରବାକେ ପଡ଼ବା। ଏଥିର୍ଲାଗି କେଜେ ବିହନଥି 3 ଗ୍ରାମ ହିସାବେ ଥିରାମ, ନାଇଁ ତ 1.5 ଗ୍ରାମ ବାଭିଷ୍ଟିନ୍ ଦରକାର ପଡ଼ିଥିସି। ବିହନଥି ଜୀବାଣୁ କଳିତ ରାଇଜୋବିୟମ୍ ବି କେଜେ ବିହନଥି 20 ଗ୍ରାମ ହିସାବେ ଗୁଲାବାକେ ପଡ଼ବା। ଧରୁନ୍ ଯଦି 10 କେଜି ବିହନ ବ୍ୟବହାର କରୁଛନ୍ ବେଲେ 200 ଗ୍ରାମ ରାଇଜୋବିୟମ୍ ଲାଗ୍ବା, ଯେନ୍ଟା କି 400 ମିଲିଲିଟର ପାଏନ୍ଥି ଗୁଲେଇକିରି ସେଥି ବିହନକେ ସାନି ଦେବେ ଆଉ ଛାଇଥି ଶୁଖେଇ ଦେବେ। ତାର୍ ଉତାରୁ ତାକେ ନେଇକିରି ଫେର୍ ଲଗାଲୁଗି କରବେ। ଯେନ୍ମାନେ ରାଇଜୋବିୟମ୍ ବ୍ୟବହାର ନାଇଁ କରବାକେ, ସେମାନେ ଖତର୍ ସଙ୍ଗେ ଏଜୋଟୋବେକ୍ଟର ନାଇଁ ତ ଏଜୋସ୍ପିରିଲମ୍ କି PSP hectare ପିଛା 2.5 କେଜି ବି ପକେଇ ପାରବେ। ଚୁନ୍ ଆର୍ ଗନ୍ଧକର ଅଭାବ ଯେନ୍ ଜାଗାମାନକେ ମାଏଟ୍ ଥି ଦେଖବାକେ ମିଲୁଛେ, ସେନର୍ ଚାଷୀ ଭାଇମାନେ ଚିନାବାଦାମ ବୁଣିବା ପରେ 20ରୁ 25 ଦିନ ପରେ ଆପଣ 100 କିଲୋଗ୍ରାମ ଜିପ୍ସମ୍ ପ୍ରୟୋଗ କରିପାରିବେ। ଯେଉଁ ଚାଷୀ ଭାଇମାନେ ଜିପ୍ସମ୍ ଦେଇନାହାନ୍ତି, ସେମାନେ ମଞ୍ଜି ବୁଣିବାର 30 ଦିନ ପରେ ଏବଂ 45 ଦିନ ପରେ ଫୋଲିଅର ସ୍ପ୍ରେ ବା ପତ୍ର ସିଞ୍ଚନ ହିସାବରେ ଗନ୍ଧକ ସେମାନେ ପ୍ରତି ଲିଟର ପାଣିରେ 2 ml ହିସାବରେ ସ୍ପ୍ରେ କରିପାରିବେ। ଆଉ ଯେଉଁ ଚାଷୀ ଭାଇମାନେ ବୋରନ୍ ପ୍ରୟୋଗ କରିବାକୁ ଚାହୁଁଛନ୍ତି, ସେମାନେ ମାଟିରେ ଆମର ମଲ୍ଟିପ୍ଲେକ୍ସର ଯେଉଁ ଆସୁଛି 10.5 G granular ଯେଉଁଟା ଆସୁଛି, ସେଇଟାକୁ ଆପଣ ଖତ ସହିତ ମିଶାଇକି ମାଟିରେ ପ୍ରୟୋଗ କରିପାରିବେ। ମୁଗଫଲି ଲଗାଲା ବେଲେ ଗଛକେ ଗଛ ଆର୍ ଧାଡ଼ିକେ ଧାଡ଼ି ଭିତରେ ଠିକ୍ ଫରକ୍ ରଖିକି ଲଗାବାରଟା ସବୁଠାନୁ ବଡ଼ କଥା ଏ। ଏନ୍ତା ହେଲେ ଗଛ ସଂଖ୍ୟା ଠିକ୍ ରହେସି। ଧାଡ଼ିକେ ଧାଡ଼ି 25ନୁ 30 ସେଣ୍ଟିମିଟର ଆର୍ ଗଛକେ ଗଛ 10 ସେଣ୍ଟିମିଟର ଫରକ୍ ରଖିକିରି ମୁଗଫଲିକେ ଲଗାବାର କଥା। ଯେନ୍ ଅଞ୍ଚଳ ଥି ଲାଲ୍ ମାଏଟ୍ ବୋଲେ ରେଡ୍ ଲେଟରାଇଟ୍ ମାଏଟ୍ ଅଛେ, ସେନ ମାଏଟ୍ର pH ଅତି କମ୍ ଥି 5.5ନୁ 7 ଭିତରେ ରହବାର କଥା, ଆର୍ ଉତ୍ତାପଟା 21ନୁ 26 ଡିଗ୍ରୀ ସେଣ୍ଟିଗ୍ରେଡ୍ ଭିତରେ ରହବାର କଥା। ଏନ୍ତା ହେଲେ ଯାଇକିରି ମୁଗଫଲିଟା ଭଲ୍ ହେସି। ମୁଗଫଲିର୍ ଖାଦ୍ୟ ସାର୍ କଥା ଦେଖମା ବେଲେ ଏଥି ଯବକ୍ଷାରଜାନ 8 କେଜି, ଫସ୍ଫରସ୍ 16 କେଜି ଆର୍ ପଟାସ୍ 16 କେଜି ଲାଗିଥିସି। ସାର୍ ହିସାବେ ଯଦି ପାସେ single super phosphate, muriate of potash ଆର୍ ୟୁରିଆ ଅଛେ ବେଲେ ତ 100 କେଜି ସିଙ୍ଗଲ୍ ସୁପର ଫସ୍ଫେଟ୍ ଦେଇ ହେବା, ତାର୍ ସଙ୍ଗେ 27 କେଜି ମ୍ୟୁରେଟ୍ ଅଫ୍ ପଟାସ୍ ଆର୍ 17 କେଜି ୟୁରିଆ ସାର୍ ଦେଇ ହେବା। ଯଦି ଚାଷୀ ଭାଇଙ୍କର୍ନେ DAP, urea ଆର୍ ପଟାସ୍ ଅଛେ, ସେ କାଣା କରବେ, ଏନେ DAP ଥୁ 35 କେଜି, ୟୁରିଆ ଥୁ 4 କେଜି ଆର୍ ପଟାସ୍ ଥୁ 27 କେଜି ଦେଇପାରବେ। ସବୁବେଲେ ସାର୍କେ ହିସାବ କିତାବ କରିକିରି ପକାବାରଟା ଠିକ୍ ଆଏ। ଆର୍ ସବୁଠାନୁ ବଡ଼ କଥା ହଉଛେ ମାଏଟ୍କେ ଯାଞ୍ଚ କରିକିରି ଖତ୍ ସାର୍ ପକାବାରଟା। ଏନ୍ତା କଲେ କାଣା ହେବା ନେ, ମାଏଟ୍ ଥି ଯେନ୍ ସାର୍ଟା ଦରକାର ଥିବା ସେଟା ଆମେ ଠିକ୍ ହିସାବେ ଦେଇପାରମା। ସେତ୍କିରି ଖତ୍ ସାର୍ ଆମେ ସନ୍ତୁଲିତ ହିସାବେ ଯଦି ପକାମା ବେଲେ ଫସଲଟା ଠିକ୍ ହିସାବେ ବଢ଼ି ପାରବା। ମୁଗଫଲି ଚାଷ୍ ଥି ଜିପ୍ସମ୍ ବ୍ୟବହାର କଲେ ମୁଗଫଲି ପୁଲଚି ନାଇଁ ହୁଏ, ତାର୍ ଦାନା ଗଠନ ଠିକ୍ ହେସି, ଠିକ୍ ହିସାବେ ସେଟା ବତର୍ ବି ହେସି। ହେଲେ ଆର୍ ଗୁଟେ କଥାକେ ହେତୁ ରଖବାକେ ପଡ଼ବା ଯେ ମଞ୍ଜି ଲଗାବାର୍ 15ନୁ 20 ଦିନ ଭିତରେ ମାଏଟ୍‌କେ କୁଡ଼ା ଖୁସା କରିଦେବାର୍ କଥା। ବଏଲେ କାଣା ହେବା, ନାଇଁ ତାର୍ ଫୁଲ୍ ଆଏବାର୍ ଆଘନୁ ବୁନ୍ଦ୍‌କେ ଖୁସେଇ ଦେଇଥିଲେ ତାର୍ ଓହଲଟା ମାଏଟ୍‌କେ ଗଲା ଭିତରକେ କିଛି ଅସୁବିଧା ନାଇଁ ହେବା। ମୁଗଫଲି ଚାଷ୍‌ନୁ ଜହ ଫାଇଦା ପାଇବାକେ ହେଲେ ଯେନ୍ କେତେଟା କଥାକେ ଧ୍ୟାନ ରଖେବାକେ ପଡ଼ବା, ସେସବୁ ହଉଛେ ନୋକ ବିହନ କିସମ ବାଛବେ, ବିହନକେ ଯେନ୍ତେ ହେଲେ ବିଶୋଧନ କରବେ, ଧାଡ଼ି ଧାଡ଼ି ଆର୍ ଗଛ୍ ଗଛ୍ ଭିତରେ ଠିକ୍ ଫରକ ରଖିକି ଲଗାବେ, ସମନ୍ୱିତ ଖାଦ୍ୟ ପରିଚାଳନା ଠିକ୍ ହିସାବେ କରବେ, ଆର୍ ସମନ୍ୱିତ ପୋକ୍ ବେମାରୀ ପରିଚାଳନା ବି ଠିକ୍ ହିସାବେ କରବାକେ ପଡ଼ବା। ଖରିଫ ମୁଗଫଲିକେ ଜୁନ୍ ମାସେ ଲଗା ହେସି, ରବି ଋତୁଥି ଅକ୍ଟୋବର ମାସେ ଚାଷ୍ ହେସି, ଆର୍ ଖରାଟିଆ ମୁଗଫଲିକେ ଜାନୁଆରୀ ଫେବୃଆରୀ ମାସେ ଚାଷ୍ କରାହେସି। ତ ଗୁଟେ ଗବେଷଣାତୁ ଜଣା ପଡ଼ିଛେ ଯେ ବର୍ଷା ଦିନିଆ ମୁଗଫଲିତୁ ଠିକ୍ ହିସାବେ ଚାଷ୍ କଲେ 6ନୁ 8 କୁଇଣ୍ଟାଲ ତକ୍ ଅମଲ ପାଇପାରବେ। ଶୀତ୍ ଦିନର୍ ମୁଗଫଲିତୁ 8ନୁ 10 କୁଇଣ୍ଟାଲ ଯାକେ ଅମଲ ମିଲସି। ଚାଷୀ ଭାଇମାନେ ଧାନ୍ ଚାଷ୍‌ଥି 1 ଟଙ୍କା ଖର୍ଚ୍ଚା କଲେ ପ୍ରାୟ 1.5 ଟଙ୍କା ସେମାନେ ପାଏସନ୍, ହେଲେ ମୁଗଫଲି ବାଗିର୍ ଅଣଧାନ୍ ଫସଲଥି 1 ଟଙ୍କା ଖର୍ଚ୍ଚା କଲେ 3 ଟଙ୍କା ଲାଭ ସେମାନେ ପାଇପାରସନ୍। କେବଳ ଧାନ ଚାଷକୁ ଚାଷୀ ଭାଇମାନେ ଆପଣେଇଲେ ଯେ ସବୁକିଛି ଚାଷୀ ଭାଇର ରିକ୍ୱାରମେଣ୍ଟ ଫୁଲଫିଲ୍ ହେଇଯିବ, ସେଇଟା ଭାବିବା ସମ୍ପୂର୍ଣ୍ଣ ମିଥ୍ୟା। ତେଣୁ ଏଇଭଳି ଭାବରେ ଚାଷୀ ଭାଇମାନଙ୍କର ଆଗ୍ରହ ଆଗେଇ ଆସିବା ଦରକାର। ଚିନାବାଦାମ ଚାଷ ପ୍ରତି ଆଗେଇ ଆସି ଓଡ଼ିଶାକୁ ଏକ ଚିନାବାଦାମ ଚାଷରେ ଆଗୁଆ ରଖିବା ପାଇଁ ଦୃଢ଼ ପରିକର ହେବା ଦରକାର।